ହେଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ଆରୁ ଇଟା ଦେଖ, ସନ୍ଧ୍ୟା ଟାଇମ୍ ଏ, ମୁଇଁ ବରି ପକାଇଥିଲି କିନି, ବେଲେ ତାର ବିରି ଥିଲା ଆଉ ଚଉଲ୍ ବି ଭିଜେଇଥିଲି, ବେଲେ ଇଟା ବରା ଏକା ବନଉଛେଁ। ଆୟୁଷ କହେଲା, ମା, ବରା ଟିକେ ବନାମା, ଖାଏମା ଗୋ ବଏଲା। ଆର୍ ଆମେ ତ ବରପାଲିକେ ଗଲେ ଯାଇକିରି ଏକା ବରା ଖାଏସୁଁ, ନାଇଁ ହେଲେ ଇନୁ କେନୁ ବିକ୍ରି ହଉଛେ ରାଉରକେଲାରେ ଯେ। ତ ସେଥିର୍ଲାଗି ନିଜେ ଘରେ ତିଆରି କରିକିରି ଏକା ଖାଏବାର୍ ପଡ଼୍ସି କେଭେ କେଭେ ଯଦି ଇଚ୍ଛା କଲେ। ତ ଆଜିର ବ୍ଲଗ୍ କିନି ଆପଣମାନକେ ଭଲ୍ ଲାଗ୍ବା ବୋଲି ମୋର୍ ଆଶା ଏ। ଭିଡିଓକେ ଖାଲି କଣ୍ଟିନ୍ୟୁ କରୁନ୍। ହାଏ କହିଦେ ବଏନ। ହେଲୋ କହିଦେ, ଦେ, ଦେ, ହାଏ କହିଦେ। ହଁ। ଇଟା ଜଣେ କରବ ତ ହେଲା, ଦେହ ଦିଆ ନାଇଁ ଯାଏ, ଭାତ ବି ତ ଖାଇବ। ଏଟା ଦେଖବୁ କହିଲେ ସିନା ମୁଇଁ ତ ଦେଖାମି ଚୁଲ୍ ବରା। ଲେକିନ୍ ତେଲ୍ ଜଲଦି ସର୍ବା। କାଁ ହେଲା ଯେ ସୁଡ଼ା ଖାର୍ ବେଶୀ ତେଲ୍। ଭାଇ, ମିଠା ଅଛି, ଖାଇବୁ ନା? ଖାଇବୁ ନା? ମୁଇଁ ଖାଇଯିବି, ମା। ଏଟା ପାଖେ ନାଇଁ। ଏଟା ହେଇସାରୁ। ଇଟାକେ ନେଇକେ ଘିଚି ଦେମା, ଇଟାକେ। ଧର ନ, ସେ ତରା। କିଛି ନାଇଁ ହୁଏ, ଧରି ଥା। ହଁ, ଉଲ୍ଟୁ। ଏନ୍ତା କରି ଉଲ୍ଟୁ। ଆଉ ଟିକେ ସିଆଡ଼େ ଘିଚ, କପଡ଼ା ଘିଚ। 1 ମିନିଟ୍ ରଖ। ଏ ଝିଅ, ନେକ। ଏଟା କେନ୍ ପୋଡ଼ି ଯିବା ଲେକିନ୍। ଏନ୍ତା ସିଧା କର। କଲେ, କଲେ ଦିଅ। କଲେ, କଲେ ରଖ ରେ। ହଁ। ଆଉ ଏଇଟାକେ ବି। ଏଟା ଉଲ୍ଟାଲେ ପଡ଼ିଯିବା, ଏଇଟା ହେନ୍ତା ଏକା ଥାଉ। ଜେଠା ତ ଟେକି ଲାଗେ। ଓ ରାନୀ, କାଏଁ ଯେ କାନ୍ଦୁଛୁ? ଘରର୍ କାମ୍ ଧାମ୍ ସରେଇ ଦେଲି, ଆରୁ କିନି ମୁଇଁ ଗାଧି ବାହାରୁଥିଲି। ଠିକ୍ ଟାଇମ୍‌ରେ ନା ଚୁଡ଼ି ଚୁଡ଼ି ବୋଲିକିରି ଗୁଟେ ଚୁଡ଼ି ବାଲା ଆମର୍ ଦୁଆର୍‌କେ ଆନ୍‌ଲା ବେଲେ କିନି, ଲେଡିଜ୍ ମାନକର୍ ମନ୍ ତ ଜାନିଛ, ଘରେ ଥିଲେ ଗଲେ କିନି ପୁରା ଦେଖବାର୍ କେ ମନ୍ ଟକଟକେଇ ଯାଏସି। ତ ମୁଇଁ ବି ହେନ୍ତା ଏ, ସେ ଭିତରୁ ତ ନାଇଁ ରଖ୍‌ଲେ ଗଲେ ମୁଇଁ ଦେଖି ଯାଏସି। ଆଉ ମତେ ଭଲ୍ ଲାଗ୍‌ସି, ଯଦି ଯେନ୍‌ଟା ଅତିରୁ ଇତି ମତେ ଭଲ୍ ଲାଗ୍‌ଲା ବେଲେ କିନି ସାଙ୍ଗେ ସାଙ୍ଗେ ରଖ୍‌ସି। ଏଭେ ତ ରଖିଥିଲି କେତେ 350 ଟଙ୍କାର ଚୁଡ଼ି, ଆଉ ଫେର୍ ଗାଁକେ ଧରିକିରି ଯାଇଥିଲି ବିହାଘର୍ ବେଲେ କିନି ମୋର୍ ବେଗୁ ଏକା ଚୁଡ଼ି କିଏ ଯେ ନେଇଗଲା, ଜାନି ନାଇଁ ହେଲା। ବେଲେ ଫେର୍ ଭାବ୍‌ଲି ନାଇଁ, ଫେର୍ ସାରେ ରଖ୍‌ମି ବେଲି। ଆଉ ଇଟା ଆଇଛେ ବେଲେ ବାଛୁଛେଁ। କିନ୍ତୁ ଯେତେବେଲେ ମୁଇଁ ଚୁଡ଼ି ପସନ୍ଦ କଲି କିନି, ସେ ଚୁଡ଼ି ମାନେ କିନି ପୁରା ଜଏଣ୍ଟ ହେଇଥିଲା, ଆରୁ କିନି ପୁରା କେନ୍‌ଟା ପତଲା କେନ୍‌ଟା ମୋଟା ହେଇଥିଲା, ତ ଭଲ୍ ନାଇଁ ଲାଗୁଥାଇ। ଆର୍ ତାର୍ ରେଟ୍ ହେଇଥିଲା 20 ଟଙ୍କା। ତ ସେ ଲୋକ୍ କହେଲା କି 20 ଟଙ୍କାକେ ଏନ୍ତା ଜଏଣ୍ଟଟା ହେବା, ବାହାରିବା, ବାକି ଭଲ୍‌ଟା ନାଇଁ ଆସେ, ଭଲ୍‌ଟା 30 ଟଙ୍କା। ଆର୍ ମୁଇଁ ଇ ସବୁ ଚୁଡ଼ି ଆନ୍‌ସି କହେଲା। ଆର୍ ଫେର୍ ବି ଗୁଟେ ଚୁଡ଼ି ରଖିଥିତି, କିନ୍ତୁ ମତେ ଗଲି ଗଲା ବେଲେ ଆର୍ ନାଇଁ ରଖ୍‌ଲିନ। ତ ଯେହେତୁ ଆସିଛେ, ତ ମୋର୍ ତ ବ୍ଲଗ୍ ବନାବାର୍ କାମ୍ ଏ, ତ ମୁଇଁ ଇନୁ ବ୍ଲଗ୍ ବନେଇ ଦଉଛେଁ। ଆଉ ଆପଣମାନକେ କିନି କେନ୍ତା ଲାଗୁଛେ ଯେ କିନି ଆପଣମାନେ କମେଣ୍ଟ କରବେ, କହେବେ, ଯଦି ମୋର୍ କମେଣ୍ଟ ସେକ୍ସନ୍ ଯଦି ବନ୍ଦ ନାଇଁ ହେଇଥିବା ବେଲେ। ବେଶୀ କରି କିନି ଛୁଆମାନଙ୍କଟା ଟିକେ ପଲେଇ ଆସ୍‌ଲେ କମେଣ୍ଟ ସେକ୍ସନ୍ ୟୁଟ୍ୟୁବ୍ ବାଲା ବନ୍ଦ କରି ଦଉଛେ। ଯଦି ଇଥି ବନ୍ଦ ନାଇଁ ହେଇଥିଲେ କମେଣ୍ଟ ମାନେ କରବ, କେନ୍ କେନ୍ ଗାଁରୁ ମାନେ ଦେଖୁଛ ଆରୁ କେନ୍ ଗାଁନୁ ନାଇଁ ଯେ ସବୁ ମତେ ଜନାବ। ତ ଇଟା କିନି ମୁଇଁ ଚୁଡ଼ି ଚୁଡ଼ା ହେଟା ଦେଖି ଦୁଖା କରି ଆସ୍‌ଲି। ଆଉ କିନି ମୁଇଁ ଇଟା କାଲି ତ ବରା ବନେଇଥିଲି ରାତିରେ, ବେଲେ ସେଟା ଟିକେ ରଖିଦେଇଥିଲି, ବେଲେ ସକାଲେ ଚକେଲ୍ ବନେଇଦେଲେ ଛୁଆମାନେ ଖାଏବେ ବୋଲି। କିନ୍ତୁ ମୁଇଁ କାଣା କଲି କି ଆଉ ପତଲା ଟିକେ ହେଇଗଲା, ପାନି ଟିକେ ଦେଇଦେଲି ବେଲେ ଚକେଲ୍‌ଟା ବନେଇ ନାଇଁ ପାରଲିନ ଭଲ୍ ଭାବେ। ତ ଗୁଟେ ତାୱାରେ ବସାଲି, ସେଥି ନାଇଁ ହେଲା ବେଲେ ଆର୍ ଗୁଟେ ତାୱାରେ କଲି। ତ ଫେର୍ ଠିକ୍ ଟାଇମ୍‌କେ ଆୟୁଷ କହେଲା, ମା ଗୋ, ମୁଇଁ ଆରୁ ଚକେଲ୍ ନାଇଁ ଖାଏନ, ବାସି ଖାଇଦେମି କହେଲା, ତ ବାସି ଭାତ୍ ଖାଇଦେଲା। କାଲିକା ଚିକେନ୍ ରାନ୍ଧିଥିନୁ ବେଲେ ଟିକେ ଥିଲା, ଟମାଟର୍ ଚିଟକି ଚୁଟକା କରି ଖାଇ ଖୁଆ ଦେଲା, ଆର୍ ଇଟା ଏକା ମୁଇଁ ଖାଏଲି। ଲେକିନ୍ କିନି କେଭେ ବି ମୋର୍ ହାତେ ଚକେଲ୍ ନାଇଁ ହୁଏ, ମତେ ଭଲ୍ ନାଇଁ ଲାଗ୍ସି। ବାକି ସବୁଟା ପଛେ କରି ଜାନ୍ସି। ତ ମୁଇଁ ଭାବୁଛେଁ ଏଥର ଚକେଲ୍ କଲେ ବି କିନି ଟିକେ। ତ ଇଟା ମୁଇଁ ଚକେଲ୍ ବନାଲି ମାତ୍ର ଦୁଇଟା ନ, ଆରୁ ଛୁଆମାନେ ମନା କଲେ, ମୋର୍ ଚକେଲ୍ ଦେଖ ନାଇଁ ହେଲା। ବେଲେ ଆମେ ଆର୍ ଚକେଲ୍ ନାଇଁ ଖାଉନୁ, ଆମେ ଭାତ୍ ଖାଏମୁ ବଏଲେ, ବେଲେ ମୁଇଁ ତାହାକୁ ଫେର୍ କେନ୍ ଭାତ୍ ଦେଲି, ଇଆଡ଼େ ଖାଇ ବସିଛନ୍। ଏ ନନି, ତୁଇ କାହିଁ ଡିଷ୍ଟର୍ବ କରୁଛୁ? ଅଦିରା ଭାତ୍ ଦେଇଦେବୁ, ଟାଟୁ ଖାଇବେ ବେଲେ। ପାତଲ୍ ଘଣ୍ଟା ଚିଟକା ଆର୍ ପଖାଲ୍ ଭାତ୍ ପୁରା ବଢ଼ିଆ ଲାଗ୍ସି ସକାଲୁ ସକାଲୁ। ଆର୍ ଇଟା ଦେଖ, କାଲିରର୍ ମାଂସ, କୁକୁଡ଼ା ମାଂସ ଭଜା ଥିଲା। ଭଲ୍ ଲାଗୁଛେ ଝିଅ? ଏ ମା, ଇଆଡ଼େ ଦେଖ ତ। ଏ, ତୁଇ ଡେଗା ଡୁଗି ନାଇଁ କରନ। ଏଇ, ଡେଗା ଡୁଗି ନାଇଁ କର। ହେ ତୁନ୍ କେ ଇଆଡ଼କେ ଆନ୍। ଏ ବାବୁ, ଇଆଡ଼େ ବେଟି ଦେ। ହେ ଦେ, ହେ ଲମ୍ବାଟା ଦେ ଦେ। ନନି, ଏଇଟା ଖା ତ ଟିକେ। ଖାବ ଟିକେ ଚିଟକା। ତ ଠାଟୋକେ ପିୟୁଷକେ ଖାବାର୍କେ ଦେଇଦେଲି। ଅଂଶୁ ତ ସକାଲୁ ଉଠଲା ଆର୍ ଫିଲ୍ଡକେ ପଲେଇଛେ ଯେ ଏତେ ବେଲ୍ ହେଲାନ ଘରକେ ନାଇଁ ଆବାର୍ ତାଲି, ବ୍ରଶ୍ ବି ନାଇଁ କରବାର୍ ତାଲି। ଟାଇମ୍ ମିନିମମ୍ ହେଇଗଲାନ 10:30। ତ ଇମାନେ ଖାଏଲେ ଆର୍ ତାହାରୁ ମୁଇଁ କହେଲି କି ଯ ମୁଇଁ, କାଣା ଯେ ପାନି ଟିକେ ଆନିକିରି ଆସ୍ବ ଷ୍ଟାଡିୟମ୍ରୁ କହେଲି। ଆରୁ ମତେ ବି ଟିକେ ଇଟା ଭଲ୍ ନାଇଁ ଲାଗୁଥାଇ ବେଲେ କିନି, ତେଲ୍ ଟିକେ ମାଖ୍ମି କହେଲି ଆର୍ ରୋଶନୀକେ ବି ମଖାମି କହେଲି। ଆର୍ ସେତାକେ ଡାକୁଛେଁ, ଭାଗ୍ତେ ଭାଗୁଛେ ଆଉ ନାଇଁ ମାଖେ, ନାଇଁ ମାଖେ ହଉଛେ ବେଲେ ମୁଇଁ କେତେ ହେଲେ ଜୁଗ୍ମି କହେଲି। ଆର୍ ମୁଇଁ ଇଟା ତେଲ୍ ମାଖୁଛେଁ। ଆଉ ମୋର୍ ଚୁଟିଟା ନା ପୁରା ରଫ୍ ହେଇଯାଉଛେ, ଯେନ୍ତା କରି ରଖ୍ଲେ ଗଲେ ଆଉ ପୁରା ନାଇଁ କହନ, ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍। ତ ମୁଇଁ ଥରେ ସେକର୍କେ କହିଛେଁ, ଆଉ ମୋର୍ ଚୁଟି ବି ରଫ୍ ହେଇଯାଉଛେ ଆର୍ ଟିକେ ଝଡ଼ି ଯାଉଛେ, ଚୁଟି ବି ଭଲ୍ ଭାବେ ନାଇଁ ହେବାର୍। ମତେ ତେଲ୍ ଗୁଟେ ଆନିଦେବ, ସୀସା ତେଲ୍ କହେଲି ଯେ ସେ କହୁଥିଲେ କି ଆଦିବାସୀ ତେଲ୍ ଆନିଦେମି, ମାଖ୍ବୁ ବେଲେ ବହୁତ୍ ଲମ୍ବା ହେବା ଚୁଟି କହୁଥିଲେ। ତ ଦେଖୁନ୍, ଯଦି ଆନିଦେବେ ବେଲେ ମୁଇଁ ଆପଣମାନକେ ସବୁ ସେୟାର୍ କରମି, ଦେଖାମି। ମୁଇଁ ତ ସବୁବେଲେ ଆପଣମାନକର୍ ସାଙ୍ଗେ ହିଁ ଅଛେଁ, ଆର୍ ଆପଣମାନେ ସବୁବେଲେ ମୋର୍ ସାଙ୍ଗେ ହିଁ ଥାଉନ୍, ମତେ ବହୁତ୍ ଭଲ୍ ଲାଗ୍ବା। ଆର୍ ଏନ୍ତା ଟିକେ ରହୁଛେ, ଯାହା ବି ମୋର୍ ମାଧ୍ୟମରେ ହେବା, ମୋର୍ ଘରର୍ ମୁଇଁ ଟିକେ ଟିକେ ଆପଣମାନକେ ସବୁ ସେୟାର୍ କରମି। ଆର୍ ଦେଖ କାଣା ହେସି କି ଦେଖ, ସୋସିଆଲ୍ ମିଡ଼ିଆରେ ସବୁ କଥା କହି ନାଇଁ ହେସି, ତ ମୁଇଁ ଇ ସବୁ ଜିନିଷ କହେବାର୍ କେ ନାଇଁ ଚାହେଁସି। ଯେତ୍କି ବି ମୁଇଁ ବ୍ଲଗ୍ ବନାସି, ମୋର୍ ଘରର୍ ମୁଇଁ ସେ ଅନୁସାରେ ଏକା ମୁଇଁ କଥାବାର୍ତ୍ତା କହେସି। ବାକି ଲୋକ୍ ଅଛନ୍ ଯେ ପୁରା ଭିତରୁ ବାହାରୁ କହିଦେସନ୍, କିନ୍ତୁ ହେଲେ ନାଇଁ ହେଲେ ମତେ ଟିକେ ଭଲ୍ ନାଇଁ ଲାଗେ। ଯାହାକେ ଯେନ୍ତା, ଯେ ମୋର୍ କଥାକେ ଖରାପ୍ ଭାବଲେ ଭାବୁନ୍, ଭଲ୍ ଭାବଲେ ଭାବୁନ୍, ମୁଇଁ ହେନ୍ତା ହିଁ ଆଏ। ଯାହାକେ ଭଲ୍ ଲାଗଲେ ଲାଗୁ, ନାଇଁ ହେଲେ ତେଲ୍ ଟିକେ ମାଖ୍ମି ବଏଲି ଆଏଲି, ଆର୍ ତେଲ୍ ଟିକେ ମାଖ୍ଲି ଯେ ଛୁଆଟା ପୁରା ଏତେ କାନ୍ଦୁଛେ ଯେ ମତେ ତେଲ୍ ମାଖି ହିଁ ନାଇଁ ଦେବାର୍। ଫିର୍ ବି ମୁଇଁ କିନି ତାହାକେ ଗାଲି ଦେଲି, ଆର୍ ଇଟା ତେଲ୍ ମାଖୁଛେଁ। ଇଥିର୍ ବେଲେ କିନି ଆୟୁଷ ଆର୍ ଅଂଶୁ ଗଲେ, ସରି, ଠାଟୋ ଗଲେ ପାନି ଆନି ଷ୍ଟାଡିୟମ୍ କେ ବେଲେ ସେଥିର୍ ଲାଗି ଲମୁଥିଲା। ବେଲେ ନାଇଁ ନେଲି ଯେ କାନ୍ଦୁଛେ। ଆଉ ଦେଖ କେନ୍ତା ହଇରାଣ କରୁଛେ। ତେଲ୍ ବି ପକେଇଦେଲା। ତୁଇ ବ୍ରଶ୍ କରିକିରି ନାଇଁ ଯାଇ ଖେଲି, ନାଇଁ କେଁ? ଆର୍ ଇହାଦେ ଚିକେନ୍ ଖୋଜୁଛୁ। ଚିକେନ୍ ଖୋଜ, ନାଇଁ ଖୋଜ, ନାଇଁ ନ ଚିକେନ୍। ବରି ଇଟା କିନି ହିଟେଇଛେଁ ଦୁଇଟା, ସବଜି ପତର୍ କିଛି ନାଇଁନ ଯେ ଇହାଦେ ଇଟାକେ ରାନ୍ଧମି ମୁଇଁ। ଦେଖ। ଇଟା ସେକର୍ ଇହାଦେ ଅଫିସ୍ ଗଲା ବାଟେ ଧରିକିରି ଆଇଛନ୍, ଅଫିସ୍ରୁ ଘରକେ ଆଇଲା ବାଟେ ଭାଜି ଶାଗ୍। କେତେ ଟଙ୍କା ଲେଖା ବିଡ଼ା ଗୋ ଇଟା? 10 ଟଙ୍କା। ବୁଢ଼ାଟେ ଚେର୍ ପକାବାର୍ ପଡ଼ବା। ଖିରା, ଓ ଝିଅ, ବନ୍ଧାକୁବି କେନ୍ତା ଆନିଛ ଯେ ବୁଆ? ତୋରେ ତ ଦେଖଲ ନ, ଚକୁ ଭାଙ୍ଗି ଦେଲ ଦୁଇଟା, ଫେର୍ ଇଥର କେନ୍ତା ହେବା ଯେ? ନାଇଁ ସେ ଲେମ୍ବୁ, ମିର୍ଚା, କାକେର୍, କର୍ଲା ବି ଆନିଛନ୍, ଭେଣ୍ଡି ବି ଆନିଛନ୍, ପାତଲଘଣ୍ଟା, ବାଇଗଣ ସବୁ। ଆର୍ ଇଆଡ଼େ ଚନା, ଚନା ଚରପଟ। ଆଉ ଖାଇବ? ହେଁ? ଆରେ ନନି। ଦେଖ ଫ୍ରେଣ୍ଡ ମାନେ, ଆଜି କେନ୍ତା ଏତେ ପୁରା ମୌସମ କରିଦେଇଛେ ଯେ। ଇ ଫଗୁନ୍ ମାସର୍ ପହେଲା ବର୍ଷା ଏନ୍ତା ହେବା ବୋଲି କେଭେ ଭାବି ନାଇଁ ଥାଇ। ପୁରା ଅଚାନକ୍ ପୁରା ବାଦଲ୍ ପାଗ୍ କରିନେଲା ଆର୍ କିନି ଘିଡ଼୍ ଘିଡ଼୍ ଚଡ଼ଚଡ଼ି ମାରିକିରି ପାନି ବର୍ଷା ରୁକିଦେଲା ତ ରୁକିଦେଲା, ତାର୍ ସାଙ୍ଗେ କିନି ପଥର୍ କରା ବି ପୁରା ଘରେ ଗଦେଇ ହେଲା। ଆଉ ମୁଇଁ ଭଲ୍ ହେଲା 2 ଦିନ୍ ଆଗରୁ ବରି ପକେଇ ଦେଇଥିଲି ଯେ, ନାଇଁ ହେଲେ କିଏ ଜାନେ ଯଦି ଭିଜେଇ ନାଇଁ ଥିତି ବେଲେ ମୋର୍ ବରିଟା ବହୁତ୍ ଅସୁବିଧା ହେଇଯାଇଥିତା। ଫେର୍ ବି କିନି ମୁଇଁ ଆର୍ ବରି ନାଇଁ ଶୁଖେଇନ, ସାଙ୍ଗେ ସାଙ୍ଗେ ଘିଚି ଆନ୍ଲି। ଆଉ ସେକର୍ ତ କହୁଥିଲେ ପାନି ନାଇଁ ବର୍ଷେ ବୋଲୁଥିଲେ, ଲେକିନ୍ ବର୍ଷିବାର୍ ହି ବର୍ଷିଲା ହି ବର୍ଷିଲା। ତ ଆଜିର ଭିଡିଓ ଏତ୍କି ଥିଲା ଫ୍ରେଣ୍ଡ ମାନେ, ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିରି କହେବେ। ଏତ୍କି ଥି ରହେଲି, ବାଏ।